So hey guys, back to my new vlog. So କେନ୍ତା ସବୁ, ମୋର ଜୁହାର, ଜୟ ମା ସମଲେଇ। ଆଜିର ବ୍ଲଗ୍ ସକାଳ କଥା ଭିତରେ ବ୍ଲଗ୍ ଲାଗି ତ ଆଜି ଏଇଠି ଦେଖ ହୋ, କାଣା ଯେ କମେଣ୍ଟ କର ତ କାଣା ଯେ। ଏଇଟା ହେଲା ଗ୍ରୀସ୍, ଗ୍ରୀସ୍ ଆମର ଗାଡ଼ି ତ ଯେନ୍ଟାକି ଲଗାମୁ ଏବେ। ଯାଉଛୁ ଆମେ, ଏଛନ୍ ଉଠି ଗନୁ। ଇଆଡ଼େ ଅଛନ୍ ଗୋଟେ। ଦେଖିନ ବସରି କେନ୍ତା ଦିଶେ ଗ୍ରୀସ୍। ଗ୍ରୀସ୍ ଏଥିରେ ଚାର୍ ପାଞ୍ଚ ପ୍ରକାର ଆଏସି କଲର୍। ଏଇଟା ତ କାଁ କରେ କମେଣ୍ଟ। ତ ଗାଇସ୍, ଆମର୍ କାମ୍ ଇନେ ଯେନ୍ଟା କି ଆରୁ 6-7 ଦିନ ଲାଗ୍ବା ନା, ତାପରେ ଇନ କାମ୍ ସରିଯିବା। ତାପରେ ଆମେ ଯେନ୍ ଜାଗା ସେ ଜାଗା ପଲାମୁ। ଏଇଟା ଏଇ ବୋଲେ ଏଇ ସାଇଡ଼୍ ପଡ଼ିଗଲା, ଏଇ ସାଇଡ଼୍ ପଡ଼ିଥିଲେ ଆସୁଛେ ଆଉ ଲାଗ୍ବା ଇଆଡ଼େ ପୁରା। ଏ ମୁନସା ବୋଧେ ଜଲା 5 ଦିନ କି 6 ଦିନ ଲାଗିଯିବା ଗାଇସ୍। ଇଆଡ଼େ ଆମର୍ ଗାଡ଼ି ମାନେ ଅଛେ, ଦେଖିଥିବ ନା, ଲାଗିଯିବା ଆଉ କେତେ ଦିନ। ଦେଖମା ତାପରେ କାଁ କର୍ମା, ଆରୁ କାମ୍ ଇଆଡ଼େ ଚଲଲା ବେଲେ କର୍ମା, ନାଇଁ ତ ବୁଲାବୁଲି କର୍ମା, କାମ୍ ନେବା। ଆଉ ଯଦି କାମ୍ କେନେ ମିଲା ତ ଫେର୍ ଗାଡ଼ି ନେଇ ଯିବାର୍ ପଡ଼ବା, ନାଇଁ ତ ଫେର୍ ଜେସିବି କେ ପଲାମା ହେତି, ଫେର୍ ହେତି। ଦୁଇଟା ଗାଡ଼ି ପାରେ କି ଶିଖ୍ମା, ଏଇ ଗାଡ଼ି ବି ଶିଖ୍ମା, ସେ ଗାଡ଼ି ବି ଶିଖ୍ମା, ଜେସିବି। ଆମର୍ କାମ୍ କୁମି ସରଲା, ତ ଏବେ ଆମେ ଯାଉଛୁଁ ଗାଧି, ଯେନ୍ଟାକି 6 ବାଜିଗଲା ଏବେ। ତ କାଁ କର୍ମା, ଆରୁ ଗାଧି ଗୁଧା ପଲେଇ ଆନୁ। ସକାଲେ ଥରେ ଗାଧସୁଁ, ରାତିରେ ଥରେ, ରାତିରେ ସନ୍ଧ୍ୟାରେ ଥରେ ଗାଧସୁଁ ହେଲା। ପୁରା ବହୁତ ଗରମ ଦଉଛେ, ଗରମ ଦଉଛେ ବୋଲେ ଦୁଇ ଟାଇମ୍ ଗାଧବାର୍ ପଡୁଛେ ହେଲା। ସକାଲେ ଉଠି ଉଠା କରି ପାରେ ଗାଡ଼ି ପୁଛାପୁଛି କରି କରି ପାରେ ଗାଧା ପଡୁଛେ, ହେଁ। ଆଉ ଥରେ ଯେନ୍ଟାକି ଫେର୍ ସନ୍ଧ୍ୟାରେ ପରେ ଗାଧା ପଡୁଛେ, ଜାନଲ ତ। ନାଇଁ ଗାଧଲେ ହେବା? କେନ୍ତା କରମା, ଏବେ ବୋର୍ରେ ଗାଧବାନି ତ ବନ୍କେ ଯିବାର୍ ପଡ଼ବା। ଏଦେ ହୋ, ବନ୍କେ ପହଞ୍ଚି ଗଲି ଏବେ ମୁଇଁ। ଏଟା ଦେଖ ଯେନ୍ଟାକି, ଏଦେ ଇଆଡ଼େ ପାଏନ୍ ଶୁଖିଗଲାନି କହ ତ। ଆଗରେ ମଝିରେ ଟିକେ ପାଏନ୍ ଅଛେ, ଆଗରେ ପୁରା ପାଏନ୍ ଶୁଖିଗଲାନି ପୁରା। ଦେଖ, ପୁରା ବହୁତ ଗରମ ହେଇଯାଛେ ଏଛେନ୍ ପତେ ବି। 6:30 ହେଲାନ ପୁରା, ଆଉ ପାଏନ୍ ତ ପୁରା ଏଛେନ୍ ତପୁଥିବା ତାହେଲେ ହେଲା, ପାଏନ୍ ପୁରା ଏଛେନ୍ ତପୁଥିବା ତାହେଲେ। ପୁରା ଡିଗି ଡୁଗା ପୁରା ଥଣ୍ଡା କରାଅଛେ ଆମକୁ। ତାପରେ ପୁରା ଭିତରେ ଅଧା ଘଣ୍ଟା ପରେ ଗାଧୁବାର ଅଛି, ତାପରେ ପୁରା ଭଲ୍ ଲାଗ୍ବା। ଆଉ ପହଞ୍ଚିଗନି ଏବେ ବନ୍କେ ଏଟା। ଯେନ୍ଟାକି ସେ ଭିଡ଼ିଓ, ଯେନ୍ଟା ଭିଡ଼ିଓ ବୋଲେ ଗଲା ଭିଡ଼ିଓ ଯେନ୍ ଦେଖିଥିଲ, ଇ ବନ୍ଦ ଥି ଯେନ୍ଟା ଗାଧୁଥିଲି ବୋଲେ, ଗାଧି ନାଇଁ ଥାଇ, ଭିଡ଼ିଓ ଜଷ୍ଟ ବନେଇଥିଲି, ଦେଖିଥିଲ ଭିଡ଼ିଓଟା ହେଲା, ଇ ବନ୍ଧର ଦେଖ। ତ ହେ ଗାଇସ୍, ଭିଡ଼ିଓ ଯଦି ଥିଲା, ଯଦି ଭଲ୍ ଲାଗଲା ଲାଇକ୍ ସବସ୍କ୍ରାଇବ୍ କରା ଜରୁର ଭୁଲବ। ଚାલો ବାଏ ବାଏ, ଗୋଟେ ନେକ୍ସଟ ବ୍ଲଗ୍ ମିଲମା ହେଲା। ଆଉ ଏନ୍ତା ଭିଡ଼ିଓ ଦେଖୁଥିବ, ଭଲ୍ ଭଲ୍ ଭିଡ଼ିଓ ତମର ଲାଗି ଗୋଟେ ଆସମି ଆଗକେ। ଆଉ ସବସ୍କ୍ରାଇବ୍ କରି ରଖିଥ, ଆଉ ଲାଇକ୍ ସବସ୍କ୍ରାଇବ୍ ଦବେଇ କରି ରଖିଥ ହେଲା, ତମର ଲାଗି ନୂଆ ନୂଆ ଭିଡ଼ିଓ।